ହେଲୋ ଗାଇସ୍, ଜୁହାର, ଜୟ ମା ସମଲେଇ। ତମେମାନେ କେନ୍ତା ଅଛ? ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ ତମେମାନେ ବି ଭଲ୍ ଥିବ। ଆଉ ମୁଇଁ ଇଟା ଅଛେଁ ଏଖେନ୍ ମୋର୍ ଦିଦି ଘରନେ। ଆସିଛେଁ ଯେ ହେଲାନ 2 ଦିନ୍, ବାକି ଭିଡିଓ ବନେ ହରବର୍ ଥି ଆସ୍ଲି, ହେଥିଲାଗି। ଏଖେନ୍ ସକାଲର୍ 6, 6:30 ହେଲାନ। ଉଠି ସାରିକିରା କାମ୍ ବୁତା କରିକି ବି ସାରିଦେଲିନ। ଆଉ ଇଟା ବାହାରେ ଟିକେ ବସିଛେଁ, ବ୍ରଶ୍ ଫ୍ରଶ୍ କରି ସାରିଲିନ। ମୋର୍ ଦିଦି ଭିତରେ ନାସ୍ତା ବନଉଛେ ବେଲେ ଇଟା ମୁଇଁ ବାହାରେ ବସି ଦେଇଛେଁ ଟିକେ ସକାଲୁ ସକାଲୁ। ଫିର୍ ମୋର୍ ଦିଦି ନାସ୍ତା ବନେଇ ସାରଲା ଆଉ ମତେ ଡାକଲା। ଆମର୍ ବାବୁ ତ ନାସ୍ତା କରୁଥିଲା। ନାସ୍ତା ଥିଲା ରୁଟି ଆଉ ଆଳୁ ଚନା। ଆମର୍ ବାବୁ ହେଟା ନାସ୍ତା କରି ସାରଲା। ଆଉ ମୁଇଁ ଇଟା ନାସ୍ତା କରି ବସିଛୁ ମୋର୍ ଦିଦି ସାଙ୍ଗେ। ମୋର୍ ଦିଦି ବି ଅଛେ ସାଇଡ୍ ଦି ଯେ, ସେ କହେସି କି ମତେ କ୍ୟାମେରା ଥି ନି ଆନବୁ କହିକିରା, ବେଲେ ମୁଇଁ ନି ଦେଖାଏଁ। ଦେଖାସି ଯେ ହେତେ ବି ବେଶୀ ନି ଦେଖାଏଁ, ଟିକେ ଟିକେ। ଫିର୍ ଆମେ ନାସ୍ତା କରି ସାରିକିରା, ଗାଧି ଗୁଧା ସାରିକି ଫିର୍ ଆମେ ବୁଲି ଯିବାର୍ ଲାଗି ବାହାରି ଗନୁ ସ୍କୁଟି ଥି, ମୋର୍ ଦିଦି, ବାବୁ ଆଉ ମୁଇଁ। ତାପରେ କହେଲେ କି ବେଶୀ ଆଜ୍ ଖରା ନି ଚିଆବାର୍, ଚଲ ବୁଲି ଆଏମା କହିକିରା କହେଲେ। ଫିର୍ ଆମେ ବୁଲି ଯିବାର୍ ଲାଗି ବାହାରି ଗନୁ। ଆଉ ଦୁଇ ଜଣ ବି ଅଛନ୍, ବାକି ସେ ଗରା ଆଗ୍ ଦୂର୍ ଗାଁର, ତାକର୍ ଗାଁନୁ ବେଲେ ସେ ଗରା ଆଗରୁ ବାହାରି ଯାଇଥିଲେ ନା, ହମକେ କହେଲେ କି ବାଟେ ଥିମୁ, ଆସ୍ବ କହିକି କହେଲେ। ଫିର୍ ଇଟା ଆମେ ଯାଉଥିନୁ ବେଲେ କିଛି କ୍ଲିପ୍ ନେଇଯାଇଛେଁ। ଦେଖ, ହେ ତାଙ୍କର୍ ଦିର୍ ଟାଉନ୍‌ର ଛତିଶଗଡ଼ ଆଏ। ଦେଖି ପକ ଏଇଟା ଟିକେ। ଆମର୍ ବାବୁ ତ ରାସ୍ତା ଗୁଟା ଖାଲି ଚବଡ଼ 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 କରୁଥିସି, ଟିକେ ବି ଶାନ୍ତ ନି ରହେ। ଦେଖି ପକ ଟିକେ ତମେମାନେ ବି। ଗାଡ଼ି ଘୋଡ଼ା ତ ସବୁବେଲେ ଆସୁଛେ ଯାଉଛେ। ମୁଇଁ ଫାର୍ଷ୍ଟ ଟାଇମ୍ ହେଦି ଗଲି, କେବେ ମୁଇଁ ଯାଇ ନି ଥିଲି। କେତେ ଥର ବି ଯାଇଛେଁ, ଫାର୍ଷ୍ଟ ଟାଇମ୍ ଯାଇଛେଁ। ଏତେ ବି ମୁଇଁ ନି ଜାନିଥିଲି ଯେ କାଏଁ କାଏଁ ବେଲେ ହେଟା ଆମର୍ ବାବୁ ସବୁ ବତଉଥିଲା। ଫେର୍ ଇନେ ଆମେ ଅଟକିଥିନୁ ଟିକେ ଡେରି, ସେ ଯିଏ ଯିଏ ଆସୁଥିଲେ ସେମାନଙ୍କୁ ବି ଡାକୁଥିନୁ, ବାକି ସେମାନେ କହେଲେ କି ଆମେ ଆଗଦି ପଲେଇ ଆସ୍ନୁନ। ବେଲେ ଇଟା ଟିକେ ଇନେ ଅଟକିଥିନୁ, ମୋର୍ ଦିଦି ଫୋନ୍ କରିଥିଲା, ଟିକେ ମୁଇଁ ଦେଖେଇ ହୋଇ ଦଉଛେ ନିଜକେ ନିଜ୍। ସେଟା ଆମେ ହେନୁ ବାହାରି ଗନୁ। ଇଦି ଆଗଦି ଟିକେ ଗନୁ, ତାରପରେ ରୋଡ୍ ରାସ୍ତା କ୍ଲିନ୍ ଥିଲା, ଏତେ ଗାଡ଼ି ମଟର ନି ଥିଲା। ମୁଇଁ ମେନ୍ ଟାଉନ୍ ଥି ଭିଡିଓ ହିଁ ନି କରି, ବହୁତ ଭିଡ଼ ଗାଡ଼ି ମଟର ଥିଲା। ଯେନ୍ ପାହାଡ଼ ଦିଶୁଛେ, ମାନେ ପାଖେ ହେନେ ଡ୍ୟାମ୍‌ଟା ଅଛି। ଭିଡିଓ ମୁଇଁ ଆଏଜ୍ ଏଡିଟ୍ କରିଛେଁ। ବୁଲି ଆସ୍ନୁ 2 ଦିନ୍ ହେଲାନ ଆଉ। କାଁ କହେବ, କାମ୍ ବୁତା ଥି ବିଜି। ଫେର୍ ଇଟା ଆମେ ପହଞ୍ଚି ଗଲୁନ ହେ ଡ୍ୟାମ୍ ପାଖେ। ବାକି ଆମେ ଫ୍ରଣ୍ଟ ସାଇଡ୍ ନି ଯାଇ, ବ୍ୟାକ୍ ସାଇଡ୍ ଆନୁ ଯାଇଥିନୁ ନା। ବେଲେ ଫେର୍ ଆମେ ଏଇ ଡ୍ୟାମ୍‌ର ସାଇଡ୍ ସାଇଡ୍ ରାସ୍ତା ଅଛି, ଛୋଟ୍‌ଟା, ବଡ଼ ରାସ୍ତା ବି ନୁହେଁ। ହେନ୍ତା ବାଇକ୍, ସ୍କୁଟି ଗୁରା ଯାଇ ଆସି ପାରସି, କାର୍ ଫାର୍। ହେଡ଼େ ଏତେ ବଡ଼ ରାସ୍ତା ଅଛି, ବାକି ହେ ରାସ୍ତା ଥି ଫେର୍ ଯିସୁଁ ଆମେ। ହେ ତାର୍ ଫ୍ରଣ୍ଟ ସାଇଡ୍ ଆଡ଼େ। ଦେଖ, ପୁରା ପାଏନ୍, ଶାଗୁଆ। ସାଇଡ୍, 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 ସାଇଡ୍ ବେଲେ ବେଶୀ ବି ଭିଡିଓ ବି ମୁଇଁ ନି ବନେଇ, ଡର୍ ଲାଗୁଥିଲା। ସାଇଡ୍ ସାଇଡ୍ ଆସିକି ପୁରା ଏନ୍ତା ରାସ୍ତା ଲେଖେ ପଡ଼ସି, ହେ ରାସ୍ତା ଥି ଗନୁ। ଭିଉ ଦେଖ, ମସ୍ତ ଦିଖୁଛେ, ମସ୍ତ ଶାଗୁଆ ଆଉ ଖରା, ମାନେ ଖରା ଚିଉଁଥିଲା ଯେ ଏତେ ବି ନି ଚିଉଁଥିଲା। ମୁଇଁ ଇଟା ଢୁକି ଗଲୁନ, ଆମେ ଗେଟ୍ ଏଣ୍ଟ୍ରି କରିଦେଲୁନ, ଗାଡ଼ି ଗୁରାକେ ରଖିଦେଲୁ, ଟିକେଟ୍ ଫିକେଟ୍ କାଟି କୁଟା। ବାକି ହେନେ ନି ଦେଖି, ଲୋକ୍ ଗୁରା ଖୁବ୍ ଥିଲେ। ବାକି ଭିତରେ ନା ପାର୍କ ବି ଅଛି, ଏତେ ଭିଡ଼ ନି ଥି। ଯିଏ ଆସୁଥିଲେ ଡାଇରେକ୍ଟ ସେ ବୋଟିଂ ବି କରୁଥିଲେ, ହେଦିକ୍ ଯାଉଥିଲେ ଟିକେ, ତାପରେ ଭାଗୁଥିଲେ। ଖରା ଥି କିଏ ବି ବେଶୀ ରହେବା? ଦେଖ, ଭିତରେ ଭଲ୍ ଥିଲା, ବାଉଁଶର ମସ୍ତ। ସେ ୱେଡିଂ ସୁଟ୍ ଲାଗି ଠିକ୍ ଅଛେ ଯେ, ଜାଗା ଗୁରା ମସ୍ତ। ପୁରା ପାର୍କ ଲେଖେ ଅଛେ, ବସି କାଜେର୍ ବି ଅଛେ, ତାପରେ ଝୁଲିକ୍, ସେ ସରଲିକ୍ ଛୁଆମାନକର୍ ବସିକ୍ ବି ହେନ୍ତା ଅଛି, ତିନ୍ ଚାର୍ ଥାନ୍ ବସି କାଜେର୍ ବି ଅଛି। ଆମେ ଡ୍ୟାମ୍ ବୁଲି ଯାଇଛୁଁ, ଦେଖୁଛ ଡ୍ୟାମ୍, ଯେନ୍ଟା କି ମୁଇଁ ଉପରେ ଅଛେଁ ଆଉ ଦେଖୁଛେଁ ସେ ବସବାର୍ ଥି। ଡ୍ୟାମ୍, ହେନେ ଟିକେଟ୍ କଟାବ ଆଉ ଯିବ। ଏଇଟା ମୋର୍ ଦିଦି ଗୁରା ବସିଛନ୍। ସେ କୁରକୁରି ଆଉ କୁରକୁରି, ଲେସ୍ ଆନିଥିନୁ ଆଉ ପାଏନ୍ ବୋତଲ୍ ଘିନିଥିନୁ ଏନିକେ। ଭଲ୍ ଦେଖ, ମସ୍ତ। ଟିକେ ଇଟା ମୁଇଁ ତଲ୍‌ଦି ଉତରିକିରା ଦେଖେଇ ଦେଇଛେଁ। ବି ଅଛି ଜାଗା, ବାକି ଭଲ୍ ଅଛି। ବୋଟ୍, ମାନେ ବୋଟ୍ ବି ହେନେ ଅଛେ, ବୁଲି ବି ଯାଇ ପାରବ ତମେ ସେ ପାଏନ୍ ଦିକେ ଭିତର୍ ଦିକେ ବୋଟ୍ ନେବା ବୁଲେଇ କାଜେ। ବାକି ହେତି ଟିକିଟ୍ ବି କଟେଇ ଲାଗ୍ସି, ଜଣକା 100 ଟଙ୍କା ଲେଖା। ବାକି ଆମେ ତ ନି ବସି, ଖାଲି ଆମେ ଯାଇଥିନୁ, ଫଟୋ ଫୁଟା ହେନୁ ଆଉ ପଲେଇ ଆସ୍ନୁ। ତାପରେ ଇଟା ଦେଖ, ମୁଇଁ ନିଜକେ ଟିକେ ଦେଖେଇ ଦଉଛେଁ, ମୋର୍ ଦି ଟିକେ କ୍ୟାମେରା କରିକି ଦେଖୁଛେଁ ଖରା ଥି ତ। ବାବୁ ଆଉ ମୁଇଁ। ତାପରେ ଇଟା ବାବୁ ଆଉ ମୁଇଁ ତଲ୍ ଦି ଉତରିଥିନୁ, ତଲେ ଉପରେ ବସିଥିନୁ ନା, ତଲେ ଉତରିଥିନୁ। ତେନୁ ଆମର୍ ବାବୁ କହେଲା କି ଟିକେ ସରଲବି କହେଲା। ଭଲ୍ ଅଛି ଜାଗା। ଭଲ୍ ଅଛି ଜାଗା। ତାପରେ ଇଟା ଆମର୍ ବାବୁ ଟିକେ ସରଲୁଛେ। ତାପରେ ଏମାନେ ଟିକେ ଝୁଲୁଥିଲେ ସେ ଝୁଲବାର୍ ଥି। ବାକି ଖରା ଥି ତ ଗରମ୍ ହିଁ ଲାଗୁଥିବା ନା, ତପୁଥିବା। ଫିର୍ ବି ଟିକେ ଆମର୍ ବାବୁ ସରଲି ଦେଲା। ତାପରେ ଇଟା ଆମେ କହେନୁ କି ଚଲ ହେ ଡ୍ୟାମ୍, ହେ ବୋଟିଂ କରସନ୍, ହେ ଆନୁ ଟିକେ ଚଲ ବୁଲିକିରା ଆଏମା କହିକିରା କହେନୁ। ତାପରେ ଇଟା ଆମେ ଯାଉଛୁଁ ବୁଲବା ଲାଗି। ଆମେ ନାଇଁ ବସୁଁ, ବାକି ହେତି ପାଖେ ଟିକେ ଯାଉଛୁଁ ଦେଖମୁ। ଇଟା ପଲେଇ ଆସ୍ନୁ ପାଖେ, ଏନ୍ତା କିଛି ଅଛି, ସାଇକ୍ଲିଂ ଫାଇକ୍ଲିଂ କରବାର୍ ଲାଗି ବି ଅଛି। ପୁରା ସଭେ ଚଢ଼ି ଗଲେନ, ମୁଇଁ ତ ଲାଷ୍ଟରେ ଥିଲି। ଚଢ଼ିନୁ ଉପରେ। ଲୋକର ଫଟୋ ଫଟା ବି ହଉଥିନେ, ବେଶୀ ବି ଭିଡ଼୍ ନି ଥି, ଖରା ଦିନେ କେନେ ବି ବେଶୀ ଭିଡ଼୍ ଥି ନାଇଁ। ବେଲ୍ ବେଲ୍ ବୁଡ଼ିଆ ଯାଇଛ କି ସକାଲ ଟାଇମ୍ ଥି ହେଲେ ଠିକ୍ ଲାଗ୍ବା, ଖରା ନି ଥାଏ ବେଶୀ ଯେ। ତ କରିପାର ତମେ। ଫିର୍ ତାପରେ ଇଟା ପଲେଇ ଆସ୍ନୁ, ତାପରେ ମୁଇଁ ଟିକେ ଝୁଲି ପକାଲି। ଟିକେ ଝୁଲୁଆ। ଫିର୍ ଇଟା ଆମେ ବୁଲି ବୁଲା କରା ବାହାରି ଗନୁ ଘର୍ ଯିବାର୍ ଲାଗି। ଖୁବ୍ ଟାଇମ୍ ବି ତ ହେଇଯାଇଥିଲା ନ, 3 ବଜି ଯାଇଥିଲା ନ। ଫିର୍ ଇଟା ଆମେ ବାହାରି ଗନୁ, ଯେନ୍ ରାସ୍ତା ଥି ଯାଇଥିନୁ, ହେଇ ରାସ୍ତା ଥି ରିଟର୍ନ ହେନୁ। ଦେଖ ରାସ୍ତା ପୁରା କେନ୍ତା। ରାସ୍ତା ଡହ୍ନା ଲେଖେ ବି ଅଛି। ଫେର୍ ଇଟା ଆମେ ଫେରୁଥିନୁ, ହେନ ଟିକେ ମୁଇଁ ନେଇଯାଇଥିଲି କ୍ଲିପ୍। ଭିଡ଼ିଓଟା ଏତେ ଥିଲା। ଭିଡ଼ିଓଟା ଯେନ୍ ତମକୁ ଭଲ୍ ଲାଗୁଥିବା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବ। ରହୁଛେଁ, ବାଏ।